ସାରା ଓଡ଼ିଶାର ସବୁ ଯୁବକମାନେ ସ୍ୱତଃପ୍ରବୃତ୍ତ ଭାବରେ, କେବଳ ବିଜେଡି ନୁହେଁ, ସେ ସବୁ ପାର୍ଟିର ଯୁବକମାନେ ଯାଇକରି ବିଧାନସଭାରେ ଘେରାଉ କରବେ, ବାହାରେ ଅନଶନରେ ବସାଯିବା। ଆର୍ ଯେତ୍କି ଦିନ ତକ୍ ନିତ୍ୟାନନ୍ଦ ଗଣ ଇସ୍ତଫା ନା ଦେଇଛନ୍, ସେତ୍କି ଦିନ ତକ୍ ନାଇଁ ଖାଇକରି, ନାଇଁ ପିଇକରି ଆମେ ରାଜରାସ୍ତାରେ ଆନ୍ଦୋଳନ କରମୁ। ପାଠ୍ୟ ପୁସ୍ତକରେ ଓଡ଼ିଆ ଅସ୍ମିତାର କଥା କହୁଥିଲେ, ଓଡ଼ିଆରେ, ହିନ୍ଦୀ, ଇଂଲିଶରେ ଯେନ ଜାଣା ପାରଲେ ତାକର ମନମାନି କଲେ। କେନ ନିମୋଡ଼ା ନେମୁଡ଼ା ଦେଲେ, କେନ ନ୍ୟୁଟନକେ ପାଇଲଟ ବନାଲେ, ଓଡ଼ିଶା ବିଧାନସଭା ଜାଗାନ କର୍ଣ୍ଣାଟକର ବନାଲେ। ସେମାନେ ନିଜେ ଆକ୍ଚୁଆଲିରେ ତାମାନେ କନଫର୍ମ ନାଇନ ଜିନିଷଟା କାଣା ହେଇଛେ ଯେ। ଆଜି ଓଡ଼ିଶାରେ 5740 ସ୍କୁଲରେ ଶିକ୍ଷକ ନାଇନ, ତାର ଜବାବ ସରକାର ଦେବେ କେଁ? ସରକାର ସେଟା ଚିନ୍ତା ନାଇନ, କିନ୍ତୁ କେନ ଲକ୍ଷ୍ମୀ ପୁରାଣ ଛାପବେ, କେନ ପଖାଲ ଦିବସ କରବେ, କେନ ସରକାରୀ କାର୍ଯ୍ୟକ୍ରମର 2 ବର୍ଷ ପୂର୍ତ୍ତି କରବେ, ତାକର ସେଟା ହିଁ ଚିନ୍ତା ହେ। ସେ ସବୁ ତାକର ନିଜର ଭୁଲକେ ଲୁକାବାର ଲାଗି ଯାଇକରି, ଲୁକାବାରକେ ଯାଇକରି 25 ବରଷକେ ଦୋଷ ଦଉଛନ୍। ସରକାର କହୁଛନ୍ ଆମର ଇଟା 25 ବର୍ଷର ଅବ୍ୟବସ୍ଥା ଲାଗି ଏନ୍ତା ହଉଛେ, କିନ୍ତୁ ଲୋକ କହୁଛନ୍ ସରକାର ସେଇ ଅବ୍ୟବସ୍ଥାକେ ବ୍ୟବସ୍ଥା କରବାର ଲାଗି ଆପଣ ମାନକେ ବିପୁଲ ପରିମାଣରେ ଭୋଟ ଦେଇକରି ଜୟଯୁକ୍ତ କରେଇଛୁଁ, ସିଟରେ ବସେଇଛୁଁ।